ହେନ୍ତା ବେଲେ ହେବା, ତାହାକୁ ପହେଲା ଡାକି, ତାପରେ ସେ କଥାବାର୍ତ୍ତା ହେବା। ତାପରେ ଯାହା କଥାବାର୍ତ୍ତା ହେବା। ଏ ଦିଦି, ବିଶାଲ। ବେଲେ କଥା ଦିନେ କେଁ ହେଲା ଯେ ସଲବେ କରୁଛମା? ଏଇ କୀର୍ତ୍ତନକେ ଛାଡ଼ିକିରି ଡିସ୍କୋ କୀର୍ତ୍ତନ କରମା ବୋଲି ପିଲାମାନେ ମନ କରୁଛନ୍। ଆଜି ଦଲିତର କହେତି ଯେ ଜୟ ଜୟ ଶ୍ରୀ ଗୁରୁ ଆରୁ ଆହା ଏନେ ଇଟା ମାନେ କିଏ ନା ଦେଖବା ତ ଫୁଲଫୁଟି ହେଇଗଲା ଆରମ୍ଭ। ଆର୍ ସେ ଚଢ଼େଇ ଗାଏ ସେ ପାଚଲା କେମିତି ପୁରା ସୁରଟେ ପକାଲା କେଁ ବୋ। ପୁରା ଦିହେଁ ମୋର୍ ପୁରା ହାପି ହେଇଗଲା ନା ପଡ଼ିବ। ପୁରା 150 ହୋଗି। ଏ ବୋ ଭାଇନା, ହେନ୍ତା ନୁହେଁ ବୋ। ଜମାନା ଯେନ୍ତା ମାଗୁଛେ, ଆମକୁ ହେନ୍ତା କେ ଚଲବାକେ ପଡ଼ବା ନା। ଆରେ, ଆରେ, ଆଘର୍ ବୁନା ଧୁତି ଗାମଛା ଆର୍ କିଏ ପିନ୍ଧୁଛେ? ଯ, ଯ ଦେଖ ଯ, ପେଣ୍ଟ ମାନକୁ 20-20ଟା ମୁନା ଝାଲେର୍ ବାଗିର୍ ଝୁଲୁଛେ। ବାପରେ, ଦେଖବ ଯ, ସେ ସାର୍ଟ ମାନକୁ ବଟମ ମାନେ ଏତ୍କି ପିନ୍ଧିଛନ୍ ଯେ ଗନି ବି ନାଇଁ ହେବାର୍। ଆର୍ ବାକି କଥା ଛାଡ଼ ତମେ। ତମେ କେନ୍ ଯୁଗେ ଅଛ କହ ତ? ସେ ପିସାକେ ପଚର, କେନ୍ତା କେନ୍ତା କରବେ ଯେ? ଏ ବାବୁ, ତୁମେ ଯେନ୍ କଥା ନାଇଁ କହୁଛ, ମୁଇଁ କେନ କେ ଜାନମି ଯେ ବବୁଆ? ମୋର୍ ବାଗିର୍ ଯେତ୍କି ଗାହକ୍ ଅଛନ୍, ଇଟା ସବୁ ଦେଶୀ ଧାନ୍ ଆଏ। ଆର୍ ହାଇବ୍ରିଡ୍ ଧାନ୍ ଯେତ୍କି ହେବା ଯେ, ଦେଶୀ ଧାନ୍ ହେତ୍କି ହେବା ଗୋ ବା। ତମେ ଫେର୍ ମତେ ଟିଭି ସିନେମାର ଗୀତ୍ ଗାବ ଯେ, ସେ ପୋଡ଼କେ ମୁଜରା ଦେଲା ବାଗିର୍ ନାଇଁ ହୁଏ ଗୋ ବା। ଗୁଟେ କଥା ହେଲା ତାର୍ ବା। ଆମର୍ ମାନକର୍ ଜମାନା ଗଲାନ। ଆଜ୍ ପିଲାମାନକର୍ ଜମାନା ହେ। ଇମାନକର୍ ହିସାବେ ନାଇଁ ଚଲଲେ ଆର୍ ନାଇଁ କହେବ। ସବୁ ମୁଇଁ ବି ଜାନୁଛେଁ କକା। ହେଲେ ଇ କୀର୍ତ୍ତନକେ ଡିସ୍କୋ ନାଇଁ କରି କରି ନାକ୍ ମୁଟା କରୁ ପଛେ। ବାସି ପଖାଲେ ନୁନ୍ ଟିକେ ସାନବ ସିନା କକା। ଆଉ ଚିନି ତ ଜହର ମିଠା ହେ ବୋଲି ବାସି ପଖାଲେ ମୁଠେ ସାନି ନେବ ଯେ, ଏ ବାସି ପଖାଲ ସୁଆଦ କରବା କକା। ବାସି ପଖାଲ ଇହାଦେ କାହାକେ ରୁଚୁଛେ କହ ତ? ଲୋକ୍ ଚାହା ଶିଖଲେ ହେଲା ପରେ ଲୋକ୍ ବେଲା ତ ଘସ୍ ଦଉଛନ୍ ହୋ। ରସିଟା ଘିଚି ଦେଇଥିଲା। ଏ ଜନତା, ତୁଇ ବାକି କଥା ନାଇଁ କହ ତ। ପିସା, ତୁମେ ଗାଏବ କି ନି? ପଦେ ଦି କହ ମତେ। ପଦେ ଦି କହ, ତୁମେ ଗାଏବ କି ନି? ବାକିଟା ଆମେ ବୁଝମୁ ନ। ହଁ ତ, ହେନ୍ତା ତୁ ଅଲଗା ଜନେ ଗାହକ ବାହାରଲେ ବନେ ହେତା ବୁଆ। ତାର ମାନେ ନେଇ ବୋଲୁଛ? ହଏ ବୋ ଭାଇ। ହେନ୍ତା ବେଲେ କୀର୍ତ୍ତନ ଛାଡ଼ି ଦେମା। କେନ୍ତା? ଯାହା ଖୋଲ ମଜରା ବୀର କାହାଲି ମହାପ୍ରଭୁ ଗୋଟ ନେ ଅଛେ, ସବୁକେ କେଚିନ। ଆରୁ ପିସା ନେ ଅଛନ୍, ସବୁ ପଇସା ଇ ଭରବେ ନ। ଗଲା ବଛରେ ମୋର୍ ଝିଟାକର ବିହା କରିଛେଁ। ମୋର୍ ନୁ କାଣା ଅଛେ କି ନାଇନ, ତମେ ମାନେ ସବୁ ଜାନିଛ। ମୁଇଁ ଇହାଦେ ଏତ୍କି ଟଙ୍କା କେନ୍ ପାଏମି ଯେ ଭରମି ବୋ ବୁଆ? ଯେ ଖାଲି ହେତ୍କି ରେ ସେ, ସେଟା ସୁରୁ କରିଯା କିନି, ପାର୍ଟି ତ ମୁଇଁ ଲତା ପାଞ୍ଜି ଦିଆ ବେଲେ ଦୁଇ ବସ୍ତା ଚାଉଲ 5000 ଟଙ୍କା ନାଇଁ ଦେଇଥିଲୁ କେଁ? ସେଟା ବି ତମକୁ ଇହାଦେ ଭରବା ଲାଗି ପଡବା। ସବୁ ବସରେ ତମର ଆମେ ଧାନ ଭେଡ଼ି ନଉଛୁଁ ଗୋ। ଖାଲି ଏତ୍କି ନାଇଁ ସେ, ଧାନ ମଡ଼େଇ କରି ଘରେ ଭରି ବି ନଉଛୁଁ। ହଁ, ଠିକ୍ କେବେ କେନ୍ଦି ଛାକର ତ ଆସରା ନାଇଁ। ଆମର୍ ଗାଁ ବାହାଘର ଆଉ କୀର୍ତ୍ତନ ପାର୍ଟି ଆମର୍ କାମ୍ ତୁମି କରୁଛ ବୋଲିକରି ଇଟା କରି ନଉଥିଲୁ। ଯଦି ନେ ଗୋ, ଇ ସବୁ ଜିନିଷ ମୁଇଁ ତମର ବିଶ୍ୱାସ କରମା ଲୋକ୍। ଆମେ ପିଲାମାନେ ଯେତେ କହୁଛନ୍, ତାକର୍ କଥା ମାନ, ସବୁ କଥା। ତମେ ବି ଇ କଥା କହୁଛ କକା। ମାସିଟା କେବେ ମା ହେଇ ନି ପାରେ କକା। ଆମର୍ ଇ ସଂସ୍କୃତିର୍ ନଲିଆ ପାନି, ଇ ଯେନ୍ ଅପସଂସ୍କୃତିର୍ ବଲିଆ ଝୁରି ଛଡ଼ା ହେଇଛେ, ଇଟା ଶୁଭର୍ କଥା ନୁହେଁ ସେ କକା, ଇଟା ଶୁଭର୍ କଥା ନୁହେଁ ସେ। ଆଜକାଲ ବଡ଼େ ବଡ଼େ କଥା କହୁଛ ତାର ବା। ଶଲା ଆମର୍ ଜମାକେ ଦେଖଲେ, ତମକୁ ଝି ଦେମୁ କେ ହୋ? ଇ ଆମର୍ କୀର୍ତ୍ତନିଆ ପାର୍ଟିର ପିଲାମାନେ ସଭେ ଯାଇକରି ମୋର୍ ଦାଦାକେ ବୁଝାଲେ। କେଁ ହେଲା? ଭଲ୍ ପିଲାକେ ଗରିବ୍ ଘର ହେଲା, କେଁ ହେଲା? ମନେ ରାଷ୍ଟ୍ରୀୟ ତ ରଖିଛେ। ଆମେ ବି କୀର୍ତ୍ତନ କରୁଛୁଁ, ଆମର୍ କୀର୍ତ୍ତନ ପାର୍ଟି ତ କାହାକେ ନାଇଁ। ଆଚ୍ଛା, ମୋର୍ ଦାଦା ବି ଗୁଟେ ବୋଲି ହେଇଥିଲା। ଆନିକରି ଆମର୍ ଗାଁନ ଘର ଦୁଆର ରଖମା, ଆମର୍ କୀର୍ତ୍ତନ ପାର୍ଟି ବାହା ଦେବା ବୋଇଲେ। କଥାଟା ସହରେ କି ଯେ, ତମର ଶ୍ୱଶୁର ଥିଲେ କହିଥିଲା। କାଁ କରବ? ମୋର୍ ଦାଦା ବୁଢ଼ା ତ ଚାଲିଗଲା। ହେଲେ ଇ ଜୀବର୍ଦ୍ଧନ ତ ଅଛେ। ଇ ଯେ ତ ଇ ଜୀବର୍ଦ୍ଧନ। ଇହାଦେ ଇ ନିନ୍ଦା ବଦନାମଟା ସବୁ ମୋର୍ କେନ ହେ। ମୋର୍ କେନ ହେ। ହେଲା କକା, ହେଲା। ମୁଇଁ ଜ୍ଞାନୀ କକା, ତମେ ଯେନ୍ତା କରବ, ମୁଇଁ ହେନ୍ତା ଜ୍ଞାନୀ। ହେଲେ କିଛି ତ ମୁଇଁ କିଛି ନାଇଁ ଜାନି କକା। ଆମକୁ ନୂଆ କରି ଗୁରୁଟେ କରବାର୍ କେ ପଡ଼ବା। ଗୁରୁ ନାଇଁ ହେଲେ ତ ନାଇଁ ହୁଏ କକା। ପିସା, ହେତିର୍ ଚିନ୍ତା ତମେ ନାଇଁ କର। ମୁଇଁ ଇନୁ ମା ବୋଲି ଅଛେଁ ସେ, ଗୁରୁ ବି ଆଇବା, ଆଉ